ଖାଏଁ ଯେ ମନ ଛନ ଛନ। ଇ ଗୁପେ ସବୁ ଘରେ ତୁମର ଠାନ, ଇ ଗୁପେ ସବୁ ଘରେ ତୁମର ଠାନ ହୋ ମକର, ଆର୍ ଖାଏଁ ଯେ ମନ ଛନ ଛନ। ହଏ ଗୋ, ଏ ଗୁପର ନାରୀ ଶିରୋମଣି ତମେ, ଏ ଗୁପର ନାରୀ ଶିରୋମଣି ତୁମେ ହୋ ମକର, ଖାଏଁ ଯେ ମନ ଛନ ଛନ। ଇ ଗୁପେ ସବୁ ଘରେ ତୁମର ଠାନ, ଇ ଗୁପେ ସବୁ ଘରେ ତୁମର ଠାନ ହୋ ମକର, ଖାଏଁ ଯେ ମନ, ଖାଏଁ ଯେ ମନ ଛନ ଛନ, ଆରେ ଖାଏଁ ଯେ ମନ ଛନ ଛନ। ନା ମୋର୍ ମକର ଛିନା ଚକା କେଭେ ନାଇଁ, କାଲେ ନାଇଁ, କେନ୍ତା ହେଲା ଯେ ଏନ୍ତା ଆସିଗଲେ ବୋଲୁଛେଁ। ତୁମର ଲଟେରୀ ଫିଟିଛେ, ତୁମର ଲଟେରୀ ଫିଟିଛେ। ମା, ଦେଖିକରି ମତେ କେତେ ଡର ଲାଗୁଛେ। କାଁ ଡରୁଛ? ନାଇଁ ଡର, ଖୁଲି କରି କହିଦିଅ। ସତେ ବୋଲୁଛ? ହଏ। ଏ କାଏ କଥା ଲାଗି ଉବେରେ ଆଏଲ, କହ ତ ମତେ ମକର। କାଏ କଥା ଲାଗି ଉବେରେ ଆଏଲ, କହ ତ ମତେ ମକର। ଶାଶୁ ନଣନ୍ଦର ଘର ତ ଜାନୁଛ, ଲାଗୁଅଛେ ବଡ଼ା ଡର। ମା, ମୋର ଶାଶୁ ନଣନ୍ଦର ଘର, ମତେ କେତେ ଡର ଲାଗୁଛେ ଜାନିଛ? ନାଇଁ ଡର, ନାଇଁ ଡର, କିଛି ନା ହୁଏ, ନାଇଁ ଡର। ମା, ମୋର୍ ନନୀ ଯେନ୍ତାଟା ଗୁଟେ ଅଛନ୍ ଯେ ଘରେ ଗୋ। ମା, ମତେ ଜାନଲେ ଘରେ ରହି ବସି ନାଇଁ ଦିଅନ। ୟା କାଏ କଥା ଲାଗି ଉବେରେ ଆଏଲ, କହ ତ ମତେ ମକର। ଶାଶୁ ନଣନ୍ଦର ଘର ତ ଜାନୁଛ, ଲାଗୁଥିସି ଡର ଡର। ତମକୁ ଦେଖିଦେଲେ ସାରା ଗୁପ ପୁରେ, ସାରା ଗୁପ ପୁରେ। ଏ ତମକୁ ଦେଖିଦେଲେ ସାରା ଗୁପ ପୁରେ, ସାରା ଗୁପ ପୁରେ। ଏ ଟୁକୁର ଫୁସୁର ହେସନ୍ ଲୁକ ଜନ ହୋ ମକର, ଖାଏଁ ଯେ ମନ ଛନ ଛନ। ଏ ଗୁପେ ସବୁ ଘରେ ତୁମର ଠାନ ହୋ ମକର, ଖାଏଁ ଯେ ମନ, ଖାଏଁ ଯେ ମନ ଛନ ଛନ। ହ୍ୟାଲୋ ମକର। ହଁ। ମା, ତମକୁ ଦେଖିକରି ମତେ କେତେ ଡର ଲାଗୁଛେ। ନାଇଁ ଡର ବୋଲଛେ ଯେ। ମା, ମୋର୍ ମକର ଟିକେ ବନେଟା ନାଇଁ ସେ ଗୋ, ମତେ ଦେଖିଲେ ଟିକେ ଡର ଲାଗ୍ସି। କାଁ ଡରୁଛ? ସତେ ବୋଲୁଛ? ଏ ଇନର କଥା ସେନ କରସ ତୁମେ ଗୋ, ଇଟା ତ ତୁମର ବ୍ୟବହାର। ସଜ ଫୁଲ ପକ ପକେଇ ଦେସ ଗୋ, ତ କୋଟି ଜୁହାର। ମା, ମୋର୍ ମକର ଗୋ, ଇନରଟା ସେନ ଆର୍ ସେନରଟା ସେନ କରଛନ୍। ଇଟା ସେ ଗୁପ ପୁରର ଦୂତି। ମା, ମୋର୍ ଘରକେ ଲଣ୍ଠନ କଥା ଧରିକିନି ସେଟା ତ ନାଇଁ ଆସି ତ? ମତେ ବଡ଼ା ଡର ଲାଗୁଛେ। ନାଇଁ ଡର। ମା, ତୁମେ ଟିକେ ହଏ ଗୋ, ଯେ ଦେଖିଲା ଗୋପୁର ସମସ୍ତେ ଡରି ମରସନ୍। ମା, ଟିକେ କୁଟିଏନ୍ଟା, ଲଣ୍ଠନେନ୍ଟା, ଜାଲଫନେନ୍ଟା କି ନାଇଁ? ହେନ୍ତା ଟିକେ। ସେଥିର୍ ଲାଗି ମତେ ବଡ଼ା ଡର ଲାଗୁଛେ। ଏତେ ନିଶାରା ତୁମର ଘରକେ ଧାଇଁ ଆଇଛନ୍ ଯେ। ଏ ଇନର କଥା ସେନ କରସ ତୁମେ ଗୋ, ଇଟା ତ ତୁମର ବ୍ୟବହାର। ସଜ ଫୁଲ ପକ ପକେଇ ଦେସ ଗୋ, କୋଟି ଜୁହାର। ମନେ ଲାଗେ ଡର, ନାଇଁ କର ଉଛୁର, ନାଇଁ କର ଉଛୁର। ଲାଗେ ଡର, ନାଇଁ କର ଉଛୁର, ନାଇଁ କର ଉଛୁର। ଏ ଗୀତେ ଲଲିତ କରେ ନମନ ହୋ, ମକର ଲାଗେ ବଡ଼ ଛନ ଛନ। ଇ ଗୁପେ ସବୁ ଘରେ ତୁମର ଠାନ ହୋ, ମକର କାଏଁ ଯେ ମନ ହେ, କାଏଁ ଯେ ମନ ଛନ ଛନ। ଆରେ ମା ନାଲୁ ମକର। ହଁ। କାଁ ହେଲା ଯେ ଏତେ ନିଶା ରାତି ଆସିଛ ଯେ ମତେ କହିଦେ ତ ବୋଇଲେ ବୁନେ ତା ବୋଲୁଛେ। ନା ଗୋ ମାମୁ, ମତେ ଡର ଲାଗୁଛେ, କହିଦେବେ କେଁ ବୋଲୁଛେ। କହିଦେ, ଇ ତମାଶା ଲୋକେ କାଣା କେ ଡରୁଛୁ ତୁଇ? ନାଇଁ କହିଦିଅନ୍ତ। ସତେ? ନାଇଁ କହ। ନା ହୋ ମକର। ତୁମର ଆମର ଗୁଟେ ଗୁପତ କଥାଟେ ଅଛେ। ମା, ଗୁପତ କଥା? ହଏ। କହିଦେଖ ତ। କାହାକେ ନାଇଁ କହ ତ? ନାଇଁ ଲୋ। ସତେ? ନାଇଁ କହ। ନା ହୋ ମକର। ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁହିଁ। ଗୁପତ କଥା ବଇଲେ ଇନ ବସ ଆର୍ ମୋର୍ କାନ୍ ତଲା କଲା କଲା କରି କହ। ମତେ ବଡ଼ା ଡର ଲାଗ୍ସି। ନା ଗୋ ମାମୁ, କାହିଁ ଯାଉଛ? ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମଠାରେ ତାଙ୍କର ବଲୁଛି ମନ ଯେ ସେ ତ ପୁରୁଷଙ୍କର ବରା। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ହେ ରାଧିକା ବଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲତ। ଆରେ ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ମକର। ମନେ ନ କଲୁ ବିଚାରରେ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ମୁଇଁ କେଁ କଥାଟେ କହେଲି ତମକୁ? ଦେଖ ତ ଯାର ଭାଇ ଖେକେ ମୋର୍ ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ ଗୋ। ମା, କାଲକା ଯାଇଥିଲି ମୁଇଁ ହେ ବାଟେ ପାଏନ୍ ନେଇ ଗୋ। ଦେଖିଲି ଯେ ସେ ବାବୁ ତାକର୍ ବାର୍ ଦୁଆରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବଲବେ। ଏନ୍ତା କଥା କାହେଁ କହେ ଯେ ଭାଇ ଖେ ଓଲା ଯୁଗେନ ବିଂଶ ମେ ମୋର୍ ମାଇଁ ତା ବଲବେ, ତମକୁ କାଣା କନିଆ ବଲବେ ବୋଲଛୁ, ଆଁ? ଭାଇ ବଲେ କହୁଛୁ। ହେ ଟୁଣା ବୋରୁ ଖେବା ପୁକ ପଡ଼ବା ଦେଖ। କାଁ ଲାଗି ବୋରୁ ହେବା? ମିତା ମାସାତ୍ ଲୋକକେ ହେନ୍ତା କଥା କୁହା ନାଇଁ ହେସି। ମିତ ମାସାତ୍ ବୋଲି ଭାଇ କହୁଛେ। ମୋର୍ ଶାଶ ନନ୍ଦର ଘର। ହଁ। ମୋର୍ କାଣା ମୁନୁଷ ନେନ ଯେ ନିଶା ରାତି ଘର ବନା। ତୁମର ମୁନୁଷ ଥିଲେ କ୍ୟା କରବ? କାଁ ହେଲା ଯେ? ବୁଢ଼ା ବର ତେଲ ପିସି ପିସି ମର। ପିଲା ବର ଏସ୍ କର। ଭାଇ କେ ଏତି ଲାଗି ଏସ୍ ଏତେ ମୁଇଁ ଏସ୍ କରୁଛେ। ଭାଇ କେ ତ ଜାନିଛେ ଗୋ, ପରର ପିଲା, ପରର ଟୁକେଲ କେ ଭାଇ କେ ଠିକ୍ କରି ଜାନିଛେ। କାନ 10 ଟଙ୍କା, କାନ 5 ଟଙ୍କା କେ ଭାଇ ତ ଖାଇ ଜାନିଛେ। ହେଇ 10 ଟଙ୍କା, 5 ଟଙ୍କା ଠୁଲେଇ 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 ଯୁଡ଼େ ପିକ ଅଛୁ, ଫେର୍ ଇଟା ଇଙ୍ଗର ଆନବାର୍ ଲାଗି ହିସାବ କରି ଜାନିଛୁ ତ? ଦୁଇଟା ପିକ? ମାଇ ଭାଇ କେ ଯୁଡ଼େ ପିକ ବାନ୍ଧଲା, କାଁ କରବ ଭେକେ ତ କାହିଁ ରେ ବାସ ନାଇଁ କି ସୁଖ ନାଇଁ। ମାଇ ପରର ପିଲା ପରର ଟୁକେଲ କେ ଠିକ୍ କରି ଜାନିଛେ। ପରର ପିଲା ପରର ସଂସାରେ ଲାଗିଛେ। ଇ ଭାଇ ଖାଇ ଗୋ, ଆଗୋ ଶୁକୁଆ ବେପାର କରୁଥିଲା। ମା ଯେତେବେଲେ ଶୁକୁଆ ବେପାର କରୁଥିଲା, ଭାଇ ଖେର୍ ଘରେ ମାଛି ଭନ୍ ଭନେଇ ଯାଉଥିଲା, ଆର୍ ଘରଟା ବି ଢୋସା ମାରୁଥିଲା। ହେ ବେପାର ନେଇ ଚଲବା ନ। ଯେନ୍ ଦିନୁ ଇ ପିଲା ଟୁକଲିର୍ ବେପାରଟା କଲା, ଭାଇ ଖାଇ ସେତ୍କି ଦିନୁ ଭାତ ବୋଲିକରି ଗୋରସେ ଖାଏଲା, ସଂସାର ବୋଲିକରି ଜାନଲା, ବସ୍ତ୍ର ବୋଲିକରି ଖୁଁଡ଼େ ପିନ୍ଧଲା। ନା, ନା, ଭାଇ ଖାଇ ଦିନର ଦୁଇ ପରେ ପଟ ପଟ ଭୁକେ ମରୁଥିଲା। ଏ ମା, କାଁ କରବ ରେ? ସେ ବେଲେ ସେ ରିକ୍ସା ବାଲା କେ ଘଣ୍ଟା କରିଥିଲା। ହଏ। ପକଡ଼ି ଖାଇକରି ସୁକଡ଼ି ହେଇଯା। ହଏ। ଏଛେନ୍ ଯେନ୍ ଦିନୁ ସେ ଜଗତ କେ ଧରିଛେ ବୁଆ ଗୋ, ରୁଟି ଖାଇକରି ଚୁଟି ହଉଛେ ଡାବର। ଇ ଭାଇ ଖାଇ ବଏସରାର କଥାଟେ କହି ଦଉଛେଁ, ଶୁନ। ଇ ଭାଇ ଖେର୍ ବଏସରାର କଥାଟେ କହି ଦଉଛେଁ ଗୋ, ପରହର ପିଲା, ପରହର ଟୁକେଲ ଭାଇ ତ ଠିକ୍ କରି ଜାନିଛେ। ଇ ଭାଇ ଖେର୍ ତ ଇଟା ବଏସରା ଏ, ହେ ବଏସରାର କଥାଟେ କହି ଦଉଛେଁ, ଶୁନ। କହି କାଁ ବଏସରା ଗୋ? ଇ ପରହର ପିଲା, ପରହର ଟୁକେଲ କେ ଜାନେ, ଭାଇ ଖେ ଲନ୍ ଫନ୍ ଯେନ୍ କରି ବୁଲିଛେ, ହେ ବଏସରାର କଥାଟେ କହି ଦଉଛେଁ। ନା ରେ, ଜଗତ ତତେ ହେନ୍ତା ଶିଖେଇଛେ? ଜାନି ଜାନି ଲୋକର ହେଇଗଲାନ ବଏସରା। କେତେ ବସି କରି ହିସାବ କରବୁ ଦିନ ସାରା। ଯାର ଯେନ୍ତା ବଏସରାଟି କାଁ କରବେ ଗାଁ ସାରା। କାଁ କରବେ? ଜାନି ଜାନି ଲୋକର ହେଇଗଲାନ ବଏସରା। ବଏସରା। ଯାର ଯେନ୍ ବଏସରାଟା ଥିସି। ଆମ ଇ ଗାଁ ଯାକି ଲୋକ୍ ମିଶିକରି ଯାଇକରି ଛଡ଼ାଲେ ତାର ବଏସରା କେ ଛାଡ଼ବା? ହେଟା ଛାଡ଼ମି, ଏଟା ମୋର୍ ବଏସରା, ଏଟା ମୋର୍ ଲକ୍ଷ୍ମୀ ବେପାର। ଇ ଭାଇ ଖେ ତ ଏତି ଜିଉଛେ, ଖାଉଛେ। ଇ ବେପାର କେ ଛାଡ଼ିଦେଲେ ଦିନର ଦୁଇ ପହର ଭାଇ ଖେ ପଟ ପଟ ଭୁକେ ମରବା। ମାହାଲିଆ ଗାଁ ଗୁଟେ ପିକଅପ୍ ଥି ଚାରଟା ଡ୍ରାଇଭର ରଖିଛେ। ଇ ଭାଇ ଖେ ହେନ୍ତା, ଇ ଭାଇ କେର୍ ବଏସରା ଯେନ୍ତା, ଆମର ମାହାଜି ମାନଙ୍କର ଇ ବଏସରାଟେ ହେନ୍ତା ଅଛି। ଓ ମାଇ ଗଡ୍! ମା। ତମର ମାହାଜି ମାନଙ୍କର କାଁ ବଏସରା ଗୋ? ଆମର ମାହାଜି ମାନଙ୍କର କାଁ ବଏସରା ବୋଲଛ? ହଏ। ଛନ୍ କାଟି କଥା ଜୁଟି ଡାଚେନ୍ ପରା ବୁଲି। ଛନ୍ କାଟି କଥା ଜୁଟି ଡାଚେନ୍ ପରା ବୁଲି। ନିଶତ ମାହାଜି ବା ଠଗରି ଉପର ମୁହିଁ ଚାଲି। ହଏ। ଗୁମନି ମୁହିଁ ମୁହଁ ପୁଲାଇ ପୁଡ଼ି ଯାଉ ତୋର ଘର କରା। ଜାନି ଜାନି ଲୋକର ହେଇଗଲାନ ବଏସରା। ମା, ଇଟା ମାହାଜି କରଟା ଗଲା ଗୋ। ହଏ। ତୁମର ଓନରାକର ବି ବଏସରାଟେ ଅଛେ। ଓ ମାଇ ଗଡ୍, ଆମର ଓନରା ମାନଙ୍କର କାଁ ବଏସରା? ମା, ଏକଲା ଖାଲି ମାହାଜି ମାନଙ୍କରଟା ବୋଲୁଥିଲ? ହଏ। ଏକଲା ମାହାଜି କରଟା ନାଇଁ, ତୁମର ଓନରାକର ବି ବଏସରାଟେ ଅଛେ। କାଁ ବଏସରା କହି ଦେଖ। ମା, କାଣା ବୋଲୁଛ? ହଏ। ମଦୁଆ, ଗଞ୍ଜୁଆ, ଆଫୁଆ, ଜୁଆରି, ବେସୁଆ, ଦାଗି, ଚୋର। ଓ ମାଇ ଗଡ୍! ତାକ୍ତରିଆ, ଲନ୍ ଫନିଆ, ଯାର ଯେନ୍ତା ସୁର। ଛନ୍ କପଟିଆ, ମଦ ଗରବିଆ, ନିଶତ ପୁରିଆ, ଝରମରା। ଜାନି ଜାନି ଲୋକର ହେଇଗଲାନ ବଏସରା। ଇ ବଏସରା ଆଝିରଟା ନାଇଁସେ। କେଭରଟା? ଇ ବଏସରା ପୂର୍ବ କାଲୁ ରହି ଆସିଛେ। ହେନ୍ତା ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ଥିଲା। ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ପାଞ୍ଚଟା ବାପ ନାଁ କେ ଧରି ସଭାନେ ବସଉଥିଲା। ହେ। ଦୁଷ୍ଟି କେ ଦୁର୍ଯ୍ୟୋଧନ କହେଲା ହସି କରି, ଧର୍ମର ପୁଅ ଆସଲା ବେଲେ ବସ ଜଲଦି କରି। ଭୀମ କେ ବଏଲା ପବନର ପୁଅ ତମକୁ କେତେ ମନ ଧରା। ଜାନି ଜାନି ଲୋକର ହେଇଗଲାନ ବଏସରା। ଅର୍ଜୁନ କେ ବଏଲା ଇନ୍ଦ୍ରର ପୁଅ ବସ ଇଠାନେ। ଇଠାନେ। ନକୁଲ କେ ବଏଲା ଅଶ୍ବିନୀର ପୁଅ ବସୁଛୁ ମନେ ମନେ। ସହଦେବ କେ ବଏଲା ପଣ୍ଡୁର ପୁଅ କେତେ ହଉଛ ତରା ତରା। ଜାନି ଜାନି ଲୋକର ହେଇଗଲାନ ବଏସରା। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଶୁଣି କରି ସବାର ଜନେ ହସଲେ ମନେ ମନେ। ଇ କଥା କେ ଶୁନି ରଜା ଲାଜେ ହେଇଗଲା ଦରମରା। ଜାନି ଜାନି ଲୋକର ହେଇଗଲାନ ବଏସରା। ଇ ଭାଇ ଖେ ତ ଟୁକେଲ ଦିନୁ ଇ ବଏସରାଟା ରହି ଆଇଛେ। ଇହାଛିନି ଛାଡ଼ବାଲେ ଛାଡ଼ବା? ହେଟା ଛାଡ଼ମି। ଆର୍ ଛାଡ଼ବା? ତାର ଲକ୍ଷ୍ମୀ ବେପାର ପରେ ଖେଜା ଯେ ଆନଲେ ନି ଫିରାବାର, ହେନେ ରୁକି ଦଉଛ। ଭାଇ ଖେ ତ ଏଥି ଜିଉଛେ ଖାଉଛେ ଗୋ। ଇ ବେପାର କେ ଛାଡ଼ି ଦେଲେ ଦିନର ଦୁଇ ପହରେ ଭାଇ କେ ଫଡ଼ଫଡ଼େ କରି ଭୁକେ ମରି। ଆର୍ ଛାଡ଼ବା? ହେ କଡ଼ ମଲି କିଆ ଫୁଲ ତ, ଏ କଢ଼ ମଲି କିଆ ଫୁଲ ତ। ଏ ମତେ ସେ ବୁନେ ପିଲାର କଥା, ଛୁଆ ପିଲାର କଥା, ମା କଲା କାନର କଥା। ହେ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲି କିଆ ଫୁଲ ତ, କଢ଼ ମଲି କିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଇଁଶୀ ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ ହେସି ତିତାନି। ତାର କୁଚ୍ କୁଚ୍ ବାଲ, ସିନା ମାଲ ମାଲ, ହାତେ ବଏଁସି ଧରା ତ ମା ଧରା ତ। ଆର୍ କେନ୍ତା ରଙ୍ଗ ଢଙ୍ଗ ବଜେଇ ଦେସି ବେନୁ ମୋର୍ ମନ୍ ହେସି ତାହିଁ ତ ଲୋ, ତାହିଁ ତ। ଆରେ ଇ କଥା ଜାନଲେ କିନି ଘରେ ବଲବେ ଆମର ନିନି ଦାଦା, ଭାଗ ରେ ଭାଗ। ହେଟା ତ ଭଲ୍ ହେବା, ହେଟା ଭଲ୍ ହେବା। ଏ ଆର୍ ଘରେ ମତେ ନାଇଁ ରଖ ତ। କଢ଼ ମଲ୍ଲିକିଆ ଫୁଲ ତ, କଢ଼ ମଲ୍ଲିକିଆ ଫୁଲ ତ। ମତେ ସେ ପୁନେ ପିଲାର କଥା, ଛୁଆ ପିଲାର କଥା, ମା ବଏଁସି ବାଲାର କଥା। ହେ ମତେ ସେ କଲା କାନୁର କଥା ନାଇଁ କହ ତ। ହେ କଢ଼ ମଲ୍ଲିକିଆ ଫୁଲ ତ, କଢ଼ ମଲ୍ଲିକିଆ ଫୁଲ ତ। ଆସ ତ। ମା, ମୋର୍ ନନୀ ଲୋ। ହଁ। ମତେ ଘେନ୍ ଦେଖଲେ ବାରି ରଖେଇ ହେଇଯାଏସନ୍। ମୋର୍ ନନୀ। ହଁ। ମା, ଆସୁଥିବେ ନ। ଯେ, ତୁମେ ମାମୁଁ ଘରକେ କହ। ହଁ। ଯେ ତମକେ ଲୁକେଇ ଦେଇଥିବେ, ଆର୍ ତାପନେ ବି ଲୁକେଇ ଦେଇଥିବେ। ନା ଗୋ ମାମୁଁ, ଚାଲ ମତେ ଲୁକେଇ ନିଅ।